ସବକେ ମୋର୍ ଜୁହାର। ଆଜିର ଆଉ ଗୁଟେ ନୂଆ ଭିଡିଓ ଥି ଆପଣମାନକେ କେତନି କେତେ ସ୍ୱାଗତ ଆଏ। ଆଜ୍ ଇଟା ବଜିଗଲାନ 8, ଆଉ ରନ୍ଧା ବଢ଼ା ମୁଇଁ ଏଖେନ୍ ଷ୍ଟାର୍ଟ କରିଛେଁ। ଭାତ୍ ମୋର୍ ଡକୁଛେ, କାଁଜେ କହିଲେ ଆମର୍ ଗ୍ୟାସ୍ ନି ଥାଇ ନା, ହେଥିଲାଗି ଜଲ୍ଦି ଆମେ ଏଖେନ୍ ଅନ୍ଧାର ହେଇଥିଲାନ, ଆଉ ପହିଲେ ଗ୍ୟାସ୍ ଭରି କାଜେ ଗଲୁ, ଆଉ ତାର୍ ବାଦ୍ ଆମେ ଏଖେନ୍ ମାନେ ଆନଲେ, ତାର୍ ବାପା ଲଗେଇଦେଲେ, ଆଉ ତାର୍ ବାପା ଏଖେନ୍ କାହିଁ ଗୁଟେ ଯାଇଛନ୍, ଆଉ ମୁଇଁ ରାନ୍ଧୁଛେଁ ଭାତ୍। ଆଉ ଆମେ ସିଆଣୁ କାଣା ନେଇକିରି ଆଇଛୁଁ, ଚଲ ମୁଇଁ ତମକେ ଦେଖ। ଆମେ ସିଆଣୁ ମାଛ୍ ନେଇକିରି ଆସିଥିନୁ, ଇଟା ଏଖେନ୍ ମୁଇଁ ରାନ୍ଧବି, ଏଦେ ଦେଖିପାରୁଥିବ, ଇଟା ବହରେଇ ଦେଇଛେଁ, ମାନେ ଜରିତି ଥିଲା ନା ବେଲେ ହେଥିଲାଗି ମୁଇଁ ଇଟାକେ ବହରେଇ ଦେଇଛେଁ। ଆଉ ଇଟା ଦେଖ, ଇଟା ଗୁଟେ ଅଲଗା ମାଛ୍ ଏ, ଆଉ ଇଟା ଗୁଟେ ଅଲଗା ମାଛ୍ ଏ। ଇଟା ହଉଛେ କାତି ବାଲା, ଆଉ ଇଟା ହଉଛେ ଚିକନ। କାଁଜେ କହିଲେ କାତି ବାଲାଟା ଟେଷ୍ଟଟା ତାର୍ ଭଲ୍ ଥିସି, କିନ୍ତୁ ମୁଇଁ ଆଉ ବାବୁ କିନି କରି ମାନେ କଣ୍ଟା ଥିସି କିନି, ହେଥିଲାଗି ଆମେ ଖାଇ ନି ପାରୁ। ବେଲେ ଆଏଜ୍ ତାର୍ ବାପା କେନ୍ତା କରିଛନ୍, ଅଧା କାତି ବାଲା ମାନେ ମାଛ୍ ଝୁରି ଆନିଛନ୍, ଆଉ ଅଧା ଚିକନ ବାଲା ଆନିଛନ୍। ମୁଇଁ ଆଉ ବାବୁ କରି ଚିକନ ବାଲାଟା ଖାଏମୁ, ଆଉ ତାର୍ ବାପା ଖାଏବେ କାତି ବାଲାଟା। କଣ୍ଟା ଲାଗି ଆମେ ଦୁହି ମା ବେଟା ଖାଇ ନି ପାରୁ ନା। ଚલો, ମୁଇଁ ଏଖେନ୍ ଟିକେ ଧୁଇ ଧୁଆ କରି ହଲ୍ଦି ହୁଲ୍ଦା ସାନିକରି ସବୁ ରେଡି କରସି। ମାନେ ଝୁରି ରାନ୍ଧବାର୍ ଲାଗି ମୁଇଁ ମସଲା ବି ରେଡି କରିଦେଇଛେଁ। ଏଟା ପିଆଜ୍, ଲେସୁନ୍, ଅଦା, ସେଣସୋଁ ଆଉ ଜିରା ଏଇଟା ଦେଇକିରି ମୁଇଁ ଏଖେନ୍ ଗ୍ରାଇଣ୍ଡିଙ୍ଗ କରିଦେବି ଆଉ ତୁନକେ ରାନ୍ଧବି। ଆଉ ଏଇଟା ଧୁଇବାର୍ ଲାଗି ବି ମୁଇଁ ରେଡି କରିଦେଲିନ। ଏଦେ ଖୁରିଥି ମୁଇଁ ପାଏନ୍ ଛିନଲିନ, ଏଖେନ୍ ଇଟାକେ ଦେଇଦଉଁ ଆଉ ଭଲସେ ଧୁଇ ଧୁଆ କରି ଆମେ ରାନ୍ଧମା ଆଉ ସଭେ ମିଶିକିରି ଖାଏମା। ଚલો, ସିଧା ଏଖେନ୍ ମୁଇଁ ରାନ୍ଧଲା ବେଲେ ତମକେ ଦେଖଉଛେଁ। କାନିକିରି ସାଇଡ୍ ଦେଲିନ, ଆଉ ଏଖେନ୍ ଭାଜା ତେଲ୍ ଦେଇଦେଲିନ, ତାୱା ଥି ଫେର୍ ତେଲ୍ ଦେଇଦେଲିନ, ଏଖେନ୍ ଭାଜମା ଝୁରିକେ। ଏଟା ଗରମ ହେଇଗଲାନ ବି, ଦେଖୁଛ କିନି ତେଲଟା କେନ୍ତା ଧୂଆଁ ବାହାରି ଯାଉଛେ ଯେ। ଗୁଟେ ଗୁଟେ ଏଖେନ୍ ଦେଇଦଉଁ। ଇ ବଡ଼ ବଡ଼ ମାଛ୍ ନୁ ବି ନା, ମତେ ତ ସେ ଛୋଟ ବାଲାଟା ଭଲ୍ ଲାଗ୍ସି। ଛୋଟ ବାଲାଟା କହିଲେ ଆମର୍ ନଦୀରଟା ଭଲ୍ ଲାଗ୍ସି। ଯେ କାଁ କରବ, ଇନେ ସେ ଗାଁ ଥି ଥିଲା ବେଲେ ଯେନ୍ତା ମାନେ ନଦୀର ମାରି ଆନଲାଟା ଖାଏସୁଁ, ଇନେ ହେନ୍ତା ଖାଏବି କହିଲେ ନି ମିଲେ। ଦେଖୁଛ କେନ୍ତା ଫୁଟୁଛେ ଯେ, ହେଥିଲାଗି ଡର ଲାଗ୍ସି। ଏନ୍ତା ଫୁଟବା ଯେ ନି କହ, ଛିଛରଲା କହିଲେ ତମର ଆଁଖ୍ କାନ୍ ପୁରା ଆଁଖ୍ କାନ୍ ଫୁଟିଯିବା। ହେନ୍ତା ଛିଟକସି, ଢୋ ଢା ଢୋ ଢା ଛିଟକୁଥିବା। ଚલો, ମୁଇଁ ଏଖେନ୍ ଇଟା ଦେଇଦେଲି ଏତ୍କି। ଏଖେନ୍ ହେଲେ ଦେଖମା, ମୁଇଁ ତାର୍ ଭିତରେ ଏଖେନ୍ ଆଦେ ମସଲା ଯେନ୍ ଇଟା ମଢ଼େଇଛି ତ, ମୁଇଁ ଗ୍ରାଇଣ୍ଡିଙ୍ଗ କରିଦେସି, ଆଉ ସେନୁ ଦେଖମା। କାଏଁ କରୁଛେ ଯେ? ଏଖେନ୍ ତାମାନେ 1 2 ଡକଉଛେ, ପଢୁଛେ ପାଠ, ତାକେ ପଢିକି ଦମୁ, ଆଉ ଆମେ ଯାଉଁ ରନ୍ଧା ବଢା ଦି। ଇଟା ଦେଖ, ଥରେ ଭାଜିକିରି ସାରଲିନ, ଆଉ ଦେଖଉଛେ, ଦେଖ, ଇଟା ଦେଖ, କେନ୍ତା ପୁରା ଢୋ ଢା ଢୋ ଢା ଭିତରେ କରୁଛେ, ପୁରା ଏନ୍ତା ଘାଏ ଛିଟକଲା ଯେ ତ ନି କହ, ମୁଇଁ ତ ପୁରା ଅଧା ଦୂର ଛିଟକି ଗଲି ପୁରା। ଦେଖ, ଉଲ୍ଟେ ଉଲ୍ଟା ସାରଲି, ଫେର୍ ଖାପି ଦେବି। ଦେଖିଲ, ଏଟା ଖାପି ଦେଲି, ନି ଖାପଲେ ପୁରା ତେଲ୍ ତୁଲା ଛିଟକି ଯିବା ଏ ସବୁ ଦି ଯେ। କଢ଼େଇ ତି ତେଲ୍ ଦେଇଦେଲିନ, ଏଖେନ୍ ଦେମା ମସଲା। ଦେଇଦେଲି ମସଲା। ଆଉ ଘାଟି ଦଉଁ। ଯେତ୍କି ଦେଖେଇଥିଲି ସବୁ ମସଲା ମୁଇଁ ଏଇଟା ପିସେଇ ଦେଇଛେଁ। ଆଉ ମସଲାକେ ଏଖେନ୍ ଭଲସେ ମୁଇଁ ଭାଜି ଦଉଛେଁ। ଇହାଦେ ଦେଖ, ଏନେ ରଖିଛେଁ ପାତଲ୍। ଏଥି ଦେଖ, ଟିକେ ଟିକେ ଲାଗିଛେ ନ ମସଲା ଥି। ଏଟା ମୁଇଁ ଧୁଇ ଧୁଆ କରି ଦେଇଦେସି ପାଏନ୍। ଦେଖ, ଏଦେ ଦେଇ ଦଉଛେଁ ପାଏନ୍। ଡବାଟା ବି ସଫା ହେଇଯିବା। ଏଥି ତ କେତେ ମସଲାଟା ଲାଗିଛେ ନା ଯେ ନି କହ। ମସଲାଟା ଆମର୍ ହେଇଗଲାନ, ମାନେ କଷି ହେଇଗଲାନ। କହେସନ୍ ଯେ ସେର୍ସୋ ମସଲାକେ ବେଶୀ ମାନେ ଭାଜଲେ ପିତା ଲାଗ୍ସି କହେସନ୍, ହେଥିଲାଗି ମୁଇଁ ହେଲେ ବେଶୀ ନି ଭାଜବାର୍। ବଢ଼ିଆ ସେଣ୍ଟ ଆଉଛେ ତାର୍ ମସଲାଟା। ପାତଲ୍ ଦେଇ ଦେଇଛେଁ। ଓ, ପାତଲ୍ଟା ବିରି ଗଲେ। କାଁ କହେଲୁ? କଣ୍ଟା ଅଛେ ଯେ ବାଛମା। ଏଦେ, ମୁଇଁ ବାବୁ ଖାଏମୁ ଗୁଟେ ଇଟା ରଖିଛେଁ ବୋଇଲେ ଏଟା କହୁଛେ, ଟିକେ ବି କଣ୍ଟା ନି ନ କାଁ କହୁଛେ। କଣ୍ଟା ଅଛେ, କଣ୍ଟା ଆଉ ନି ଥିବା କାଁ ବାବୁ? କଣ୍ଟା ଥିବା। ହଁ। ପାତଲ୍କେ ଏଥି ଦେଇ ଦେଇଥିଲି, ସିଝି ଯିବା କହିକିରି, ପାତଲ୍ଟା ସିଝି ଗଲାନ, ଏଖେନ୍ ଏଟାକେ ଦେଇ ଦଉଁ। ତ ଦେଖ, ଦେଇଦେଲି ସବୁକେ ମୁଇଁ। ଆଉ ଟିକେ ମିକ୍ସ କରିଦଉଁ, ଆଉ ପାଏନ୍ ଦେଇଦେମା। ବାତି ଦେଖ, ଆମଟ୍ ଅଛେ, ଆମଟ୍। କାଁଜେ କହିଲେ ଝୁରି ତୁନ୍ ରାନ୍ଧବ ଆଉ ଆମଟ୍ ଟିକେ ନି ଦେଲେ କିନି ଭଲ୍ ନି ଲାଗେ, ବିସର୍ ମାରୁଥିସି ନ, ହେଥିଲାଗି ପାତଲ୍ ଦେଇଥିଲେ ବି ଆମଟ୍ ଟିକେ ଯେନ୍ତା ହେଲେ ଦେସୁଁ ଆମେ କହ, ଏଦେ ଆମଟ୍ ବହରେଇ ଦେଇଛେଁ। ଏଖେନ୍ ଏଥି ଯୋ ପକେଇଦେମା ଆମଟ୍ କେ। ଡକୁଛେ ଯେ, ମୁଇଁ ଏଖେନ୍ ପକେଇଦେଲି ଏଦେ ଆମଟ୍ ଦୁଇ କଲି, ଆଉ ଏଖେନ୍ ଘାଟି ଦେମା, ତୁନ୍ଟା ରେଡି ହେଇଯିବା ଆମର୍ ଏଥି। ଆଉ ଟିକେ ମାନେ, ଆଉ ଟିକେ ପାଏନ୍ ଦେବି, ମସଲାଟା ଏଇଟା ଟିକେ ଭେଦୁ କହୁଛେଁ। ଆଉ ଟିକେ ପାଏନ୍ ଦେବି, କାଁଜେ କହିଲେ ମୁଇଁ ତ ସୁଖା ସୁଖା ଖାଇଦେବି, ମତେ ସୁଖା ହିଁ ଭଲ୍ ଲାଗ୍ସି, କିନ୍ତୁ ତାର୍ ବାପା ଆଉ ବାବୁ କରି ଖାଇ ନି ପାରନ୍। ମାନେ ଝୋଲ୍ ନି ହେଲେ ତାମାନେ କେନ୍ସି ଜିନିଷ୍ କେ ଖାଇ ନି ପାରନ୍ ଭାତ୍। ହଁ, ପଖାଲ୍ ଥି ଚଲବା, ଆମେ କାଁଜେ ଦିନ୍ ବେଲା ପଖାଲ୍ କରୁଛୁଁ, ପଖାଲ୍ ଥି ମାନେ ଯେନ୍ଟା ଦେଇଦେଲେ ବି, ମାନେ ଗୁଟେ ତୁନ୍ ହେଲେ ବି ଆମେ ଖାଇ ଦଉଛୁଁ, ଆମେ ହେନ୍ତା ନି ବି ବାଉନୁ। କିନ୍ତୁ ଭାତ୍ ବେଲେ ଗୁଟେ ତୁନ୍ ଥି ଖାଇ ନି, ମାନେ ଝୋଲ୍ ନି ହେଲେ ତାମାନେ ଖାଇ ନି ପାରନ୍। ଝୋଲ୍ କରବ, ହେଲେ ଫେର୍ ଭଜା ହେଥି ଲାଗି ଯେନ୍ତା ହେଲେ ଝୋଲ୍ କରି ଲାଗ୍ସି। ଆମ ଝୋଲ୍ ଖିଆ ପାର୍ଟି ଆମ ଦୁହି ଜଣ, ତାର୍ ବାପା ଆଉ ବାବୁ କରି। ତୁନ୍ଟା ହେଇଗଲାନ, ମୁଇଁ ତୁନ୍ଟା ଏଖେନ୍ ଉତରେ ଉତରା କରି ସାରଲି। ଚଲ ଦେଖଉଛେ କେନ୍ତା ହେଇଛେ ଯେ। ଦେଖ, ତୁନ୍ଟା ହେଇଗଲାନ, ମୁଇଁ ଗ୍ୟାସ୍ ବି ବନ୍ଦ ବୁନ୍ଦା କରି କୁରା କରି ସାରି ଦେଲିନ। ଏଖେନ୍ ଘାଣ୍ଟି ଦେଖୁ। ମାନେ ମୋବାଇଲ୍ ଥି ଏନ୍ତା ତାର୍ କଲର୍ଟା ଦିଶୁଛେ, କିନ୍ତୁ ଭଲ୍ ଦିଶୁଛେ, ଭଲ୍ କଲର୍ଟା ଭଲ୍ ଆଇଛେ। ମୋବାଇଲ୍ ଥି କିନ୍ତୁ ଏନ୍ତା ଦିଶୁଥିବା, ମାନେ କଲର୍ଟା ଜନା ନି ପଡୁଥିବା, କିନ୍ତୁ କଲର୍ ଭଲ୍ ଆଇଛେ, ଆଉ ଭଲ୍ ବି ଲାଗ୍ବା ଲେଖେ ଲାଗୁଛେ। ଏଖେନ୍ ଖାଲି ଆମେ ତାର୍ ବାପାକେ ଟାକିଛୁଁ, ତାର୍ ବାପା ଆସ୍ଲେ ଖାଏମୁ, ସଭେ ମିଶିକିରି ଖାନା ପିନା ଖାଏମୁ। ସେ କେତେକନ୍ ଆଏବେ ଯେ କିଏ ଜାନିଛେ, ମୁଇଁ ଫୋନ୍ ଫୁନା କରସି ତାହାକୁ, ଆସନୁ ଆଏଲେ ଦେଖାବି ଆମେ କେତେକନ୍ ଖାଉଛୁଁ, କେନ୍ତା ଖାଉଛୁଁ। ତୁନ୍ ରେଡି ହେଇଗଲାନ, ଇଟା ବାଢ଼ି ଦେଲିନ ଫେର୍, ଇତି ଦେଖ ଅଧା ହେଇଯାଇଛେ। ଏଦେ ଇଟା ତାର୍ ବାପା ଲାଗି, ଆଉ ଇଟା ବାବୁର୍ ଲାଗି, ଇଟା ମୋର୍ ଲାଗି ଭାତ୍ ବାଢ଼ିଛେଁ, ତୁନ୍ କେ ନିହା ବାଢ଼େ ମୁଇଁ। ତ ସବୁ ଆମର ରେଡି ହେଇଗଲାନ, ସେଠି ବାଢ଼ି ଦେଇଛେଁ, ତାର୍ ବାପା ଆଉ ଖାଉଛନ୍। ତ ଆଜିର୍ ଭିଡିଓ ଥି ଏତ୍କି ନ। ଯଦି ଆପଣମାନକେ ଭିଡିଓଟା ଭଲ୍ ଲାଗିଥିବା ହେଲେ ଗୁଟେ ଲାଇକ୍ କରବ ଆଉ ସବସ୍କ୍ରାଇବ୍ କରବ। ଆଜିର୍ ଲାଗି ଏତ୍କି ନ, ଜୁହାର।